ଗାଁନେ ସକାଲୁନ୍ ସୂର୍ଯ୍ୟ ଉଦିଥିଲା, ହେଲେ ରାଜୁ ଇଛନ୍ ତକ୍ ରଜେଇ ଗୁଡ଼େଇ କରି ଶୁଇଥାଏ। ବାହାରେ କୁକୁରା ଚେମରାମାନେ କିରକିରୁଥିନେ। ଇତାର୍ ପରେ ବି ରାଜୁର୍ ନିନ୍ଦ ନେଇ ଖୁଲୁଥେଇ। ରାଜୁ, କେତେବେଲ୍ ଶୁଇବୁ? ସ୍କୁଲ ନି ଯାଉ କେଁ? ର ଗୋ, 5 ମିନିଟ୍ ଟିକେ ଶାନ୍ତି ନେ ଶୁଇବାକେ ଟିକେ ତ ଦେ। ଆଜି ସ୍କୁଲନେ ମାଷ୍ଟର ଆଜ୍ଞା ପିଲାମାନକେ କିଛି ନୂଆ ଶିଖାବାର୍ ଲାଗି ମନ ବନାଲେ। ତାଙ୍କର ହାତେ ଗୋଟେ ଘମେଲା ଥିଲା, ତାର ଉପରେ ଛୋଟ ଛୋଟ ମଜି ଥାଏ। ଇ ମଜି ତମକେ ସବକେ ଦିଆ ହେବା। ଯେନ୍ ଗୋଟେ ମାସ ପରେ ସୁନ୍ଦର ଗଛ ଲଗେଇ କରି ଆନବା, ତାକେ ପୁରସ୍କାର ଓ କ୍ୟାପ୍ଟେନ୍ ବନା ହେବା। ଏ ବୁଆ, ଏତ୍କି ସହଜ କାମ! ମୁଇଁ ତାର ସାଙ୍ଗେ ଆର୍ 5ଟା ଗଛ ଜଗେଇ କରି ଆନବି ସାର୍, କ୍ୟାପ୍ଟେନ୍ ମକେ କରିଦିଅ। ରାଜୁ ଭଲ ଜାଗାରୁ ମେଟ୍ ଆନଲା, ଖାଲ ଖୁଲା କୁଡ଼ି କରି ପେନ୍ ଦେଲା, ଖରାରେ ବି ଡେଲି ରଖଲା। ଇତାର ପରେ ବି ସେ ମଝିରୁ କିଛି ନେ ବାହାରି। ହେନ୍ତି ଦେଖତେ ଦେଖତେ ଆର୍ କିଛି ଦିନ ବିତିଗଲା, ହେଲେ ଯେନ୍ତାଟା ହେନ୍ତି, କିଛି ନେ ବାହାରବାର। ମା, ମୁଇଁ ସବୁଦିନ ପେନ୍ ଦଉଛେଁ, ଦେଖା ରେଖା ବି କରୁଛେଁ, ହେଲେ ଗଛ କେନ୍ତା ନି ବାହାରବାର? ବାବୁ, କେବେ କେବେ ଭଲ୍ କାମ କଲେ ଫଲ୍ ମିଲବା ଲାଗି ଲେଟ୍ ଲାଗ୍ସି। ମେହନତ କରୁଥା, ଫଲ୍ ତ ମିଲବା, ବାକି ଟିକେ ଧୈର୍ଯ୍ୟରେ ରହବାକେ ପଡ଼ବା। ରାଜୁର ମା ବୁଝିଗଲେ ଯେ ଗଛ କେଁ ଯେ ନେ ବାହାରବାର ବୋଲି, ବାକି ରାଜୁକେ ନେ କହବାର୍। ଆଜି ଗୋଟେ ମାସ ପୁରା ହେଲା, ସବୁ ଷ୍ଟୁଡେଣ୍ଟ ମାନେ ଗଛ ଜଗେଇ କରି ଆଣିଛନ୍। କାହାର ଗଛେ ଫୁଲ ବାହାରିଛେ ତ କାହାର ଗଛ ସୁନ୍ଦର ହେଇକର ବଡ଼ ହେଇଛେ। ହେଲେ ରାଜୁର ଘମେଲା ଯେନ୍ତାଟା ହେନ୍ତି ଖାଲି ରହିଛେ। ରାଜୁ, ତୁମର ଗଛ କେନେ ଗଲା? ସାର୍, ମୁଇଁ ତ ତମେ ଯେନ୍ ମଜି ଦେଇଥିଲ, ସେଟା ଏକା ଜଗାଲି। କେନ୍ତା ଯେ ସବକର ବାହାରଲା ଆରୁ ମୋର୍ ନି ବାହାରି, ମୁଇଁ ତ ଭାବି ନି ପାରବାର୍। ବାକି ସବୁଦିନ ପେନ୍ ଦଉଥିଲି, ସବୁଦିନ ଦେଖା ରେଖା ଭଲ୍ ହିସାବେ କରୁଥିଲି। ବାବୁ ରାଜୁ, ତଖେ ମାନବାକେ ପଡ଼ବା। ତୁଇ ଏକା ଆଜିରୁ କ୍ୟାପ୍ଟେନ୍ ଆରୁ ପ୍ରାଇଜ୍ ୱିନର୍। କେଁ ଯେ ବେଲେ ମୁଇଁ ଯେନ୍ ମଜି ସବକେ ଦେଇଥିଲି, ସେଟା ସିଝେଲାଟା, ସେଥିରୁ ଗଛ ଏକା ନେଇ ବାହାରି ପାରେ। ତୁମର ସବକର ଅକଲକେ ଚେକ୍ କରା ହଉ। ସବୁ ଲୋକ ରାଜୁ ଲାଗି ତାଲି ବଜାଲେ ଆରୁ ରାଜୁକେ ପୁରସ୍କାର ସାଙ୍ଗେ ସାଙ୍ଗେ କ୍ୟାପ୍ଟେନ୍ ବି ବନା ହେଲା। ଇ କାହାଣୀରୁ ଆମକେ ଶିଖବାକେ ମିଲଲା ଯେ ସତର ବାଟେ ଥିଲେ ମେହନତ କଲା ଫଲ କେନେ ନେଇଯାଏ ବୋଲି। ହଁ, ଟିକେ ଲେଟ୍ ହେଇପାରେ, ହେଲେ ମିଲବାରଟା ପକ୍କା ଏ। ହଁ, ଆର୍ ଗୋଟେ କଥା, ଠକି କରି ହୁଏ ତ କାମ ଜଲ୍ଦି ହେଇପାରେ, ହେଲେ ସେଟା ସବୁଦିନ ନେଇଥାଏ।